ତ ହାଇ ଫ୍ରେଣ୍ଡ, ଆଜି ଫାଷ୍ଟ କଣ୍ଟେଣ୍ଟ ହେ, ଯେନ୍ଟା କି ବହୁତ ଦିନ ପରେ ଫାଷ୍ଟ ବନଉଛେ। କମ୍ ସେ କମ୍ 6 ମନ୍ଥ ହେଇଯିବା ମୁଇଁ ୟୁଟ୍ୟୁବରେ ଭିଡ଼ିଓ ବି କିଛି ଅପଲୋଡ଼ ନାଇଁ କରୁଥି। ତ ଆଜି ଫାଷ୍ଟ ଟାଇମ୍ ଗୋଟେ ଅନବକ୍ସିଂ ଭିଡ଼ିଓ ବନଉଛେ। ଲାଇକ୍ କରବ, ସବସ୍କ୍ରାଇବ୍ କରବ ଚ୍ୟାନେଲ୍କେ, ହେଲା। ତ ଏନ୍ତା ଟାଇମ୍ ତ ନାଇଁ ମିଲବାର୍ ମୋକେ, ଏନ୍ତା ଡ୍ୟୁଟିରେ ଅଛେ, କାମ କରୁଛେ, ତ ଟାଇମ୍ ନାଇଁ ମିଲୁଥି। ତ ଆଜି ଛୁଟି ଥିଲା, ତ ଟାଇମ୍ ମିଲଲା ମୋକେ। ତ ଆଜି ମୁଇଁ ଏନ୍ତା ଅନବକ୍ସିଂ କରବାର୍ ଲାଗି ଚାହୁଁଛେ। ତ ଭଲ୍ ବେଲେ ମୋବାଇଲ୍ କଭର୍ଟେ, ଯେନ୍ଟା କି କେବେ ବି ୟେଲୋ ନି ହୁଏ, ହେନ୍ତା ଲାଇଫ୍ ଟାଇମ୍ ଗ୍ୟାରେଣ୍ଟି ଦେଇଛେ କମ୍ପାନୀ। ତ ମୁଇଁ ଏନ୍ତା ଫ୍ଲିପକାର୍ଟ, ଆମାଜନ୍ ଇ ସପିଂରୁ ଛାଡ଼ିକିନା ମୁଇଁ ଅଦର ୱେବସାଇଟ୍ରୁ ମଗେଇଛେ, ଯେନ୍ଟା କି ରେଜୋନି.com ୱେବସାଇଟ୍ରୁ ମଗେଇଛେ। ତ ହେନ ପ୍ରାଇସ୍ ଥିଲା, କଭର୍ର ପ୍ରାଇସ୍ ଥିଲା 900 ଟଙ୍କା। ତ ମତେ ଡିସକାଉଣ୍ଟ ମିଲିଥିଲା। ତିନିଟା ନେବ ବେଲେ 900 ଟଙ୍କା, ଆଉ ଗୋଟେ ନେବ ବେଲେ 300 ଟଙ୍କା, ଜାନଲ। ତ ମୁଇଁ ତିନିଟା ମତେ ଦରକାର ନାଇଁ, ଫାଷ୍ଟ ବେଲେ ଗୋଟେ ଟ୍ରାଏଲ୍ ଲାଗି ଗୋଟେ ଏକା ଅର୍ଡ଼ର କଲି। ତ ଦେଖମା କେନ୍ତା ଅଛେ କାଣା। ତ ବହୁତ ମୁଇଁ ମୋବାଇଲ୍ କଭର୍ ଅର୍ଡ଼ର କରି ସାରଲି, ଯେନ୍ଟା କି ଭଲ୍ ଏନ୍ତା ଲାଷ୍ଟିଂ ତ ନାଇଁ କରୁଥି, ଯେନ୍ଟା କି ୟେଲୋ ହଲଦିଆ ହେଇଯାଉଥିଲା, ଭଲ୍ ବି ନାଇଁ ଦିଶୁଥି ମୋବାଇଲ୍ ଟିକେ ଲୁକିଂ, ଯେନ୍ଟା କି ଭଲ୍ ଦିଶବା ଲାଗି ଯେନ୍ତା ପଛଆଡ଼େ ଟିକେ ଏନ୍ତା ଭଲ୍ ଦିଶେ କେନ୍ତା, ତ ହେନ୍ତା। ଇଟା ଦେଖ, ଇଟା ଯେନ୍ କମ୍ପାନୀର କହୁଥିଲି, ସେ କମ୍ପାନୀର ପ୍ୟାକେଜ୍ ଏ। ମୁଇଁ ଭାବୁଥିଲି ଭଲ୍ ବୋଲେ ବ୍ରାଣ୍ଡେଡ୍ରଟା ଆସ୍ବା ବୋଲି ଭାବୁଥିଲି, ତ ଏନ୍ତା ନର୍ମାଲ୍ ପ୍ୟାକେଜ୍ ଆସ୍ଛେ ଦେଖ। ତ ଇଟାର୍ ଲାଗି ମୁଇଁ କମ୍ ସେ କମ୍ 7 ଦିନ ବେଲେ ୱେଟିଂରେ ଥିଲି, 7 ଦିନ, ଯେନ୍ଟା କି ବ୍ଲୁ ଡାର୍ଟ କୋରିୟରରୁ ଆସିଥିଲା। ଭଲ୍ କୋରିୟର ହୋ ସେଟା, ଇଣ୍ଟରନ୍ୟାସନାଲ୍ କୋରିୟର, ଯେନ୍ଟା କି ଭଲ୍। ମୁଇଁ ଏବେ ଇଟା ଅନବକ୍ସିଂ କରବି, ଦେଖ କେନ୍ତା ଅଛେ କାଣା ଭିତରେ ସବୁ କିଛି ତମକୁ ବତାମି। ତ ଏଟା କେନ୍ ଆଡ଼େ ଭଲ୍। ଏନ୍ତା ଅଛେ ଦେଖ, ବ୍ଲାକ୍ କଭର୍ ବଢ଼ିଆ ଲାଗୁଛେ। ଦେଖ, ପଛଆଡ଼େ ବି ଏନ୍ତା ଅଛେ। ଆଉ ପଛଆଡ଼େ ଏଇଟା ସେ ଯେନ୍ କମ୍ପାନୀର ଏଟା ଅଛେ। ଭିତରେ ଦେଖ, ଏଟା ବବଲ୍ ଟ୍ରାପ୍ ଦେଇଛେ, ଭଲ୍ ସେଫ୍ଟି ଏଟା ବି। କେନ୍ତା ଅଛେ ଦେଖ, ଲୁକ୍ କେନ୍ତା ଅଛେ ପଛଆଡ଼େ ଦେଖ। ଇନ ମ୍ୟାଗ୍ନେଟ୍ରଟା ଅଟୋମେଟିକ୍ ଚାର୍ଜ ବସା ବାଟେ। ଏଟା ଆଇଫୋନ୍ ଆଉ ସାମସଙ୍ଗର ଲାଗି ଆଭେଲେବଲ୍ ଅଛି। ଅଦରଟା କହି ନାଇଁ ପାରେ, ବାକି ୱେବସାଇଟ୍ରେ ଦୁଇଟା କମ୍ପାନୀର ଆଭେଲେବଲ୍ ଅଛି। ଏନ୍ତା ଅଛେ ଦେଖ, କିଛି ଭଲ୍ ଲାଗୁଛେ ବାକି ଲୁକ୍। ଆଉ ଟିକେ ହାର୍ଡ ଅଛେ ଦେଖ, ଏନ୍ତା ସାଉଣ୍ଡ ଆସছে। ଏଟା କେବେ ବି ୟେଲୋ ନି ହେ, ଲାଇଫ୍ ଟାଇମ୍ ଗ୍ୟାରେଣ୍ଟି ଦେଇଛେ କମ୍ପାନୀ। ତ ଆଜିରୁ ଇଟା ଗୋଟେ ମନ୍ଥ ପରେ ଆଉ ଗୋଟେ ଭିଡ଼ିଓ ଆସ୍ବା ମୋର୍, ଦେଖବ କେନ୍ତା ଅଛେ କାଣା, ୟେଲୋ ହେବା କି ନାଇଁ। ଯେନ୍ଟା କି ଲୋକାଲ୍ର କମ୍ପାନୀର କଭର୍ ଯଦି ୟୁଜ୍ କରବ ବୋଇଲେ କମ୍ ସେ କମ୍ 20-25 ଦିନରୁ କମ୍ ଦିନେ ବି ୟେଲୋ ହେଇଯାସି। ଇଟା ତ ଲାଇଫ୍ ଟାଇମ୍ ଗ୍ୟାରେଣ୍ଟି ଦେଇଛେ। ଦେଖମା କାଣା କମ୍ପାନୀର ପ୍ରୁଫ୍ କାଣା, କେନ୍ତା ଗ୍ୟାରେଣ୍ଟି ଅଛି ଦେଖମା। ତ ବାଏ, ନେକ୍ସଟ।